ହ୍ୟାଲୋ ଫ୍ରେଣ୍ଡସ୍, ତ ଫାର୍ଷ୍ଟ କ୍ଲାସ୍ ଯେନ୍ ଆମେ ପଢ଼ିଥିଲା, ଇଲେକ୍ଟ୍ରୋଷ୍ଟାଟିକ୍‌ର ମିନିଂ ବୁଝିଥିଲା। ସେକେଣ୍ଡ କ୍ଲାସ୍‌ରେ ଆମେ କାଣା ବୁଝିଲା? କ୍ୱାଣ୍ଟାଇଜେସନ୍ ଅଫ୍ ଚାର୍ଜ ବୁଝିଲା, ଟୁ କାଇଣ୍ଡ ଅଫ୍ ଚାର୍ଜ ବୁଝିଲା। ତ ଥାର୍ଡ କ୍ଲାସ୍‌ରେ ଆମେ ସେଇ ଚାର୍ଜର ପ୍ରପର୍ଟି ବୁଝମା। କାଣା? ଚାର୍ଜର ପ୍ରପର୍ଟି। ଆମର ଚାର୍ଜର ପ୍ରପର୍ଟି ଆଜକେ ଆମର ପଢ଼ବାର୍ ଅଛେ କନଜରଭେସନ୍ ଅଫ୍ ଚାର୍ଜ। ବୁଝିପାରଲ? ଆଜକେ ଆମେ କାଣା ପଢ଼ମା? Conservation of charge. ହେଲା, ତ ଆଜକେ ଆମେ ପଢ଼ମା କାଣା? Conservation of charge. ତାହେଲେ କନଜରଭେସନ୍ ଅଫ୍ ଚାର୍ଜ କହିଲେ କାଣା ବୁଝସ? ତମେ କିଛି ବି କର, ସେଥିରେ କିଛି ଚେଞ୍ଜ ନି ହେ। ସେ ଟୋଟାଲ ଆମାଉଣ୍ଟରେ କିଛି, ତମେ ଯେନ୍ତା ବି ତାକେ ଭାଙ୍ଗ ଯୁଡ଼ ଯେନ୍ତା ବି କର, ସେ ଟୋଟାଲ ଆମାଉଣ୍ଟରେ କିଛି ଚେଞ୍ଜ ନି ହଉଥିବା କଥା। It means ଯଦି ପହଲା 5 ଅଛେ, ତାକେ ଯେନ୍ତା ବି ଭାଙ୍ଗବ, ଲାଷ୍ଟକେ ସେଇ 5 ହି ରହବାର୍ କଥା। ତାହେଲେ ସେଟା କାଣା? କନଜର୍ଭ। ଆମେ ତାକେ କନଜର୍ଭ କଲା, କିଛି କ୍ଷୟକ୍ଷତି ନି ହେଲା। ତାହେଲେ ଇନେ କନଜରଭେସନ୍ ଅଫ୍ ଚାର୍ଜ, ଆମେ ଚାର୍ଜକେ ଇନେ କନଜର୍ଭ କର୍ମା। ବୁଝିପାରଲ କି ନି? ଇନେ ଆମେ କାହାକେ କନଜର୍ଭ କର୍ମା? ଚାର୍ଜକେ ଆମେ କନଜର୍ଭ କର୍ମା। ତାହେଲେ ଦେଖ, ମୁଇଁ ଗୁଟେ ସିଷ୍ଟମଟେ ନେଲି। ଇଟା ମୁଇଁ ଗୁଟେ ସିଷ୍ଟମଟେ ନେଲି। ସିଷ୍ଟମ ଭିତରେ ମୁଇଁ କାଁ କଲି? ଦୁଇଟା ଚାର୍ଜ ନେଲି। ଗୁଟେ ହେଲା 2 ମାଇକ୍ରୋକୁଲମ୍ ଆଉ ଗୁଟେ 3 ମାଇକ୍ରୋକୁଲମ୍। ଇଟା ହଉଛେ ତମର ସିଷ୍ଟମ। ଇ ସିଷ୍ଟମ ଭିତରେ ମୁଇଁ କାଁ ନେଲି? ଦୁଇଟା ଚାର୍ଜ ନେଲି, 2 ମାଇକ୍ରୋକୁଲମ୍ ଆଉ 3 ମାଇକ୍ରୋକୁଲମ୍। ଆଉ ଇଟା ଯେନ୍ ରହିଗଲା ତମର, ଇଟା କାଣା ସବୁ? ସରାଉଣ୍ଡିଂ। ଇଟା ତମର କାଣା? ସରାଉଣ୍ଡିଂ। ତାହେଲେ ମୁଇଁ ଗୁଟେ ସିଷ୍ଟମଟେ ନେଲି। ଦେଖ, ଗୁଟେ ହେଲା 2 ମାଇକ୍ରୋକୁଲମ୍ ଆଉ ଗୁଟେ ହେଲା 3 ମାଇକ୍ରୋକୁଲମ୍। ଦେଖ, ଇ ସିଷ୍ଟମରେ, ଇ ସିଷ୍ଟମ କାଣା? ଇ ସିଷ୍ଟମ ଭିତରେ ଗୁଟେ 2 ମାଇକ୍ରୋକୁଲମ୍ ଆଉ ଗୁଟେ 3 ମାଇକ୍ରୋକୁଲମ୍ ମୁଇଁ ଚାର୍ଜ ନେଲି। ଇ ସିଷ୍ଟମ ଭିତରେ ସେଟା ନିଆ ହେଇଛେ। ଆଉ କଣ୍ଡିସନ ରହେଲା କି ଇଟା ଗୁଟେ କାଣା? ଆଇସୋଲେଟେଡ୍ ସିଷ୍ଟମ ହେ। ଇ ସିଷ୍ଟମ ଆଇସୋଲେଟେଡ୍ କହବାର୍ ମାନେ ହଉଛେ, ଇ ସିଷ୍ଟମ ଆଉ ସରାଉଣ୍ଡିଂ ଭିତରେ କିଛି ରିଲେସନ୍ ନି ହେ, ମାନେ କିଛି ବି ଚେଞ୍ଜ ହେବା, ଇ ସିଷ୍ଟମ ଭିତରେ ହି ଚେଞ୍ଜ ହେବା, ସରାଉଣ୍ଡିଂରେ କିଛି ସେ ସେୟାର ନି କରେ। ବୁଝିପାରଲ? ଇଟା ଆଇସୋଲେଟେଡ୍ କହବାର୍ ମାନେ କାଣା ହେଲା? କିଛି ବି ଚେଞ୍ଜ ହେବା, ଇ ଭିତରେ ହି ହେବା, ସେ ସରାଉଣ୍ଡିଂ ସେ ତାର କିଛି ଲେନଦେନ ନିନ, ତାର କିଛି ବି ତାର ସାଙ୍ଗେ ସେ ରିଲେସନ୍ ନିନ। ଇନେ କିଛି ବି ଯାହା ବି ଚେଞ୍ଜ ହେବା, ଇ ସରାଉଣ୍ଡିଂ ଭିତରେ ହି ହେବା, ଆଉ ଯାହା ବି ଚେଞ୍ଜ ହେବା, ଇ ସିଷ୍ଟମ ଭିତରେ ହି ହେବା, ସରାଉଣ୍ଡିଂ ସାଙ୍ଗେ କିଛି ତାର ଲେନଦେନ ନିନ। ବୁଝିପାରଲ ଏତେ? ତାହେଲେ ଇନେ ମୁଇଁ କାଁ କହେଲି? ସରାଉଣ୍ଡିଂ ସାଙ୍ଗେ କିଛି ବି ସମ୍ପର୍କ ନିନ। ତାହେଲେ ଦେଖ, ମୁଇଁ ଫାର୍ଷ୍ଟ ଗୁଟେ କଣ୍ଡିସନ ନେଲି। ଫାର୍ଷ୍ଟ ଗୁଟେ ମୁଇଁ କାଣା ଗୁଟେ କଣ୍ଡିସନ ନେଲି କି ମୁଇଁ କାଁ କଲି, ଇ 2 ମାଇକ୍ରୋକୁଲମ୍ ଚାର୍ଜ, ଇନୁ କିଛି ଚାର୍ଜ ବାହାର କଲି, କଣ୍ଡିସନ 1 ନେଲି। 2 ମାଇକ୍ରୋକୁଲମ୍ ଇ ଯେନ୍ ଚାର୍ଜ ଅଛେ, ଇଟା ଇ ଛୋଟ୍ ଥି, ଇ କାଁ କଲି, ତାନୁ କିଛି ଚାର୍ଜ ଇଆଡ଼େ ଡେଗାଲି ବେଲେ ଇଟା କେତେ ହେଇଯିବା? 1 ମାଇକ୍ରୋକୁଲମ୍ ପ୍ଲସ୍ 2 ମାଇକ୍ରୋକୁଲମ୍, କେତେ? 3 ଅଛେ, 3 ମାଇକ୍ରୋକୁଲମ୍। ତାହେଲେ ଟୋଟାଲ ନେଟ୍ ଚାର୍ଜ ଇନେ କେତେ ହେଇଯିବା? ସମାନ ନେଟ୍ ଚାର୍ଜ ନେଟ୍ ଚାର୍ଜ ଇନେ କେତେ ହେଇଯିବା? 4 ମାଇକ୍ରୋକୁଲମ୍। ଦେଖ, 1 ମାଇକ୍ରୋକୁଲମ୍ କେନୁ ଆନଲି? ଇତାନୁ। ଯଦି ଇତାନୁ 1 ମାଇକ୍ରୋକୁଲମ୍ ଇନକେ ନେଇଛେଁ, ଇତାନୁ ମୁଇଁ କାଣା କରିଛେଁ? 1 ମାଇକ୍ରୋକୁଲମ୍ ନେଇଛେଁ, ତାହେଲେ ଇନେ କେତେ ବଚଲା? ସେଇ 1 ମାଇକ୍ରୋକୁଲମ୍ ବଚବା କି ନି ବଚେ? ଆଉ ଇତାନିକେ ଟ୍ରାନ୍ସଫର ହେଇଛେ, ଇ ଯେନ୍ ଟ୍ରାନ୍ସଫର ହେଇଛେ, ଇ 1 ମାଇକ୍ରୋକୁଲମ୍‌ଟା କାହାନୁ ଟ୍ରାନ୍ସଫର ହେଇଛେ? ଇତାନୁ ହେଇଛେ। ତାହେଲେ ଇନେ କେତେ ରହେଲା? 1 ମାଇକ୍ରୋକୁଲମ୍। ସେନକେ ଗଲା କେତେ? 1 ମାଇକ୍ରୋକୁଲମ୍। ତାହେଲେ କେତେ ହେଇଗଲା ଇନେ? 2, ଇଟା ଏନ୍ତା ଲେଖି ପକ। 2 ମାଇକ୍ରୋକୁଲମ୍ ମାଇନସ୍ 1 ମାଇକ୍ରୋକୁଲମ୍ ସମାନ କେତେ ରହେଲା ଇନେ ନେଟ୍? 1 ମାଇକ୍ରୋକୁଲମ୍। ତାହେଲେ ଇନେ ନୋଟିସ୍ କର, ମୁଇଁ କାଁ କଲି, ପହଲା କଣ୍ଡିସନରେ 2 ମାଇକ୍ରୋକୁଲମ୍ରୁ ଗୁଟେ ଚାର୍ଜ ଇନୁ ଡେଗେଇକିରି କାହାକେ ଦେଲି? 3 ମାଇକ୍ରୋକୁଲମ୍କେ ଦେଲି। ତାହେଲେ ନେଟ୍ ଚାର୍ଜ କାଣା ହେଇଗଲା? 1 ମାଇକ୍ରୋକୁଲମ୍ ପ୍ଲସ୍ 3 ମାଇକ୍ରୋକୁଲମ୍ ସମାନ ଇନେ କେତେ ହେଇଗଲା? 4 ମାଇକ୍ରୋକୁଲମ୍। ତାହେଲେ ଇନେ କେତେ ବଚଲା? 2 ମାଇକ୍ରୋକୁଲମ୍ ମାଇନସ୍ ଗୁଟେ ଡେଗାଲି, ତାହେଲେ ମାଇନସ୍ 1 ମାଇକ୍ରୋକୁଲମ୍ ସମାନ କେତେ ହେଲା ଇନେ? 1 ମାଇକ୍ରୋକୁଲମ୍। ଇଟା ହଉଛେ ମାଇକ୍ରୋର ଚିହ୍ନ ହେଲା, ବେଲେ 2 ମାଇକ୍ରୋକୁଲମ୍। ବୁଝିପାରଲ? ତାହେଲେ ନେଟ୍ ଚାର୍ଜ ଇନେ ସିଷ୍ଟମ୍ ଥି କେତେ ହେଇଗଲା? ଦେଖ, ଇ ସିଷ୍ଟମରେ ନେଟ୍ ଚାର୍ଜ କେତେ ହେଲା? ନେଟ୍ ଚାର୍ଜ ଇନେ କେତେ ବଚିଛେ ଏଖେନ୍? 1 ମାଇକ୍ରୋକୁଲମ୍ ଆଉ ପ୍ଲସ୍ 4 ମାଇକ୍ରୋକୁଲମ୍, ତାହେଲେ କେତେ ହେଲା ଇଟା? 5 ମାଇକ୍ରୋକୁଲମ୍। ବୁଝିପାରଲ? ଯେତେବେଲେ ଆମେ ଚାର୍ଜକେ ଡେଗାଲା, ସେତେବେଲେ ଇନେ କେତେ ହେଲା? ସେଇଟା ଡେଗାଲା ପରେ ବି ଇନର୍ ଚାର୍ଜଟା ଏନ୍କେ ଡେଗେଇ ଦେଲା ପରେ ବି ନେଟ୍ କେତେ ହଉଛେ? 5 ମାଇକ୍ରୋକୁଲମ୍। ସେନ୍ତା ଇନେ ବି କେତେ ଥିଲା ଇନେ ନେଟ୍ ଚାର୍ଜ? ଇନେ ଟୋଟାଲ କେତେ, ନେଟ୍ ଚାର୍ଜ କେତେ ଥିଲା? ନେଟ୍ ଚାର୍ଜ କେତେ? 5 ମାଇକ୍ରୋକୁଲମ୍। 2 ମାଇକ୍ରୋକୁଲମ୍ ପ୍ଲସ୍ 3 ମାଇକ୍ରୋକୁଲମ୍ ସମାନ କେତେ? 5 ମାଇକ୍ରୋକୁଲମ୍। ତାହେଲେ ଦେଖ, ତାହେଲେ ଦେଖ, ଇନେ ଗୁଟେ ଦେଖ, ଆମେ ସିଷ୍ଟମରେ ପହେଲା ଆମେ ଗୁଟେ ସିଷ୍ଟମ ନେଇଥିଲା, ସେଥି 2 ମାଇକ୍ରୋକୁଲମ୍, 3 ମାଇକ୍ରୋକୁଲମ୍ ନେଇଥିଲା। କଣ୍ଡିସନ ଥିଲା ଇଟା ଆଇସୋଲେଟେଡ୍ ସିଷ୍ଟମ ହେବା। ଆଇସୋଲେଟେଡ୍ ସିଷ୍ଟମ ହେବା ମାନେ କାଣା? ସରାଉଣ୍ଡିଂ ସାଙ୍ଗେ କିଛି ତାର ରିଲେସନ୍ ନିନ, ସରାଉଣ୍ଡିଂ ସାଙ୍ଗେ ସେ କିଛି ସେୟାର ନି କରେ। ତାହେଲେ ମୁଇଁ ପହେଲା କଣ୍ଡିସନ ନେଲି, କାଣା କଲି? 2 ମାଇକ୍ରୋକୁଲମ୍ ଯେନ୍ ଅଛେ, ଇତାନୁ ଗୁଟେ ଚାର୍ଜକେ ଇତାନିକେ ଡେଗାଲି। ଡେଗେଇ ଦେଲି ବେଲେ ଏନେ କେତେ? ମାଇନସ୍ 1 ହେଇଗଲା। ତାହେଲେ 1 ମାଇକ୍ରୋକୁଲମ୍ ହେଲା, ଆଉ ଇନେ କେତେ ହେଇଗଲା? 1ଟା ଯୁଡ଼ି ହେଇକିରି 4 ମାଇକ୍ରୋକୁଲମ୍ ହେଲା। ତାହେଲେ ଇନେ ନେଟ୍ ଚାର୍ଜ କେତେ ହେଲା? 5 ମାଇକ୍ରୋକୁଲମ୍। ତାହେଲେ ତମେ ନୋଟିସ୍ କରଲ ଇନେ କାଣା? ମୁଇଁ କାଁ କଲି, ଇନେ ଚେଞ୍ଜ କଲେ ବି ଇ ସିଷ୍ଟମ ଭିତରେ, ଇ ଦୁଇ ଜଣଙ୍କର ଚାର୍ଜ ଭିତରେ ମୁଇଁ ଯଦି ଚେଞ୍ଜ କଲି ବି, ଇ ଦୁଇ ସିଷ୍ଟମ ଭିତରେ ନେଟ୍ ଚାର୍ଜ କେତେ ରହୁଛେ? 5 ମାଇକ୍ରୋକୁଲମ୍। ଚେଞ୍ଜ କଲେ ବି କେତେ ରହୁଛେ? 5 ମାଇକ୍ରୋକୁଲମ୍। ତାହେଲେ ଇନେ କାଣା ହେଲା? ଦୁଇ ସିଷ୍ଟମରେ ଚାର୍ଜ କନଜର୍ଭ ହେଲା କି ନି ହେଇ? ଦେଖ, କନଜର୍ଭ ମାନେ ହଉଛେ ଯେତେ ଆଗରୁ ଥିଲା, ଚେଞ୍ଜ କଲେ ପରେ ବି ସେତେ ହିଁ ରହେବା। ବୁଝିପାରିଲ? ତାହେଲେ ମୁଇଁ ଚେଞ୍ଜ କଲି, ଇନୁ ତାକେ ଚେଞ୍ଜ କଲି ବେଲେ ବି ସେଇଟା ରହୁଛେ, ଇନୁ ତାକେ ଚେଞ୍ଜ କଲେ ବି ସେଇଟା ରହୁଛେ। ତାହେଲେ ଇନେ ଡେଫିନେସନ କାଣା ଜାନଲ? ତାହେଲେ ଇନେ ଡେଫିନେସନ କାଣା ଜାନଲ? ଡେଫିନେସନ ଲେଖ, law of conservation of charge state that law for an isolated system, law of conservation of charge state that for an isolated system, the net charge always remain constant. ହେଲା, ତାହେଲେ ଇନେ କାଣା ଜାନଲା? Law of conservation of charge state that for an isolated system, the net charge always remain constant. ଦେଖ, ତମେନେ ଦେଖ, law of conservation of charge state that the for an isolated system. ଇ ଆଇସୋଲେଟେଡ୍ ସିଷ୍ଟମ ମାନେ କାଣା ବୁଝାଲି? ଆଇସୋଲେଟେଡ୍ ସିଷ୍ଟମ ବେଲେ କାଣା ବୁଝାଲି କି ନି ବୁଝେ? ଆଇସୋଲେଟେଡ୍ ସିଷ୍ଟମ ମାନେ ହଉଛେ ସରାଉଣ୍ଡିଂ ସାଙ୍ଗେ ତାର କିଛି ଲେନଦେନ ନିନ। ଯେନ୍ ସିଷ୍ଟମ ଥି ଆମେ ଅବଜର୍ଭ କରୁଛୁଁ, ସେ ସିଷ୍ଟମ ଥି ହିଁ ଅବଜର୍ଭ କର୍ମା, ତାର ସରାଉଣ୍ଡିଂ ସାଙ୍ଗେ ଆମର କିଛି ଲେନଦେନ ନିନ, ତାର ସରାଉଣ୍ଡିଂ ସାଙ୍ଗେ କିଛି ତାର ରିଲେସନ ନିନ। ଇନେ କାଣା? The net charge always remain constant. ଦେଖ, ଇନେ ନେଟ୍ ଚାର୍ଜ କାଣା ଅଛେ? ଚେଞ୍ଜ କରବାର ଆଗରୁ ଯେତେ ସିଷ୍ଟମ ନେଇଥିଲା, ଚେଞ୍ଜ କଲା ବେଲେ ବି ନେଟ୍ ଚାର୍ଜ କେତେ ଅଛେ? ସେଇ 5 ମାଇକ୍ରୋକୁଲମ୍ ଅଛେ। ତାହେଲେ ତମେ ଜାନଲ କାଣା? ଫର୍ ଆନ୍ ଆଇସୋଲେଟେଡ୍ ସିଷ୍ଟମ କାଣା? Net charge always remain constant. ମାନେ ତମେ ଯଦି କନଜରଭେସନ ଅଫ୍ ଚାର୍ଜ ମାନେ କାଣା, ଯେତେ ଆଗରୁ ଥିଲା, ଚେଞ୍ଜ ଚାଞ୍ଜ କଲେ ବି ଆଇସୋଲେଟେଡ୍ ସିଷ୍ଟମରେ ତାର ଚେଞ୍ଜ କରି ସାରିଲା ପରେ ବି ସେତେ ହିଁ ଚାର୍ଜ ରହେବା। ଏନେ ଗୁଟେ ପଏଣ୍ଟ ଲେଖ, net charge neither be created nor be destroyed. Net charge neither be created nor be destroyed. ମାନେ ଆମେ ଜାନିଛୁ, ଆମେ ଚାର୍ଜକେ କ୍ରିଏଟ୍ କରି ନି ପାରୁ କିମ୍ବା ଡିଷ୍ଟ୍ରୟ କରି ନି ପାରୁ। ବେଲେ କାଣା, ଯଦି ଆମେ ଚାର୍ଜକେ ଆମେ କ୍ରିଏଟ୍ କରି ନି ପାରୁ କି ଡିଷ୍ଟ୍ରୟ କରି ନି ପାରୁ, ତାହେଲେ କାଣା ହେବା? ତାହେଲେ କାଣା ହେବା? ଯଦି ଆମେ ଗୁଟେ ଚାର୍ଜକେ ଆମେ କ୍ରିଏଟ୍ କରି ନି ପାରୁ କି ଡିଷ୍ଟ୍ରୟ କରି ନି ପାରୁ, ଡିଷ୍ଟ୍ରୟ ବେଲେ କାଣା? ଉଡ଼େଇ ଦେବାଟା, ମାନେ ଭାଙ୍ଗି ଦେବାଟା ଚାର୍ଜକେ, ମାନେ ଡିଷ୍ଟ୍ରୟ ବେଲେ ତାକେ ଶେଷ କରିଦେବାଟା। ତାହେଲେ ଆମେ ଚାର୍ଜକେ ଯଦି କ୍ରିଏଟ୍ କରି ନି ପାରୁ, ଆମେ ଚାର୍ଜ ନିଜେ ବନେଇ ନି ପାରୁ, ତାହେଲେ ଡିଷ୍ଟ୍ରୟ ବି କରି ନି ପାରୁ। ଯଦି ବନେଇ ନି ପାରବା ହେଲେ ଡିଷ୍ଟ୍ରୟ କେନ୍ତୁ କରବ? ତାହେଲେ କାଣା ହେଲା? Net charge neither be created nor be destroyed. ତ ଖାଲି ଆମେ ଚାର୍ଜକେ କାଁ କରି ପାରମା? ସେଥିରେ କିଛି ଚେଞ୍ଜ ଚାଞ୍ଜ କରି ପାରମା, କିନ୍ତୁ ଆମେ ଡିଷ୍ଟ୍ରୟ କରି ନି ପାରୁ କିମ୍ବା କ୍ରିଏଟ୍ କରି ନି ପାରୁ। ଯଦି ଆମେ ଚାର୍ଜ କ୍ରିଏଟ୍ କରି ନି ପାରଲା ଆଉ ଡିଷ୍ଟ୍ରୟ କରି ନି ପାରଲା ହେଲେ କାଣା ହେବା? ଯଦି ଆମେ ଗୁଟେ ଚାର୍ଜକେ ଆମେ କ୍ରିଏଟ୍ କରି ନି ପାରବାର, ଡିଷ୍ଟ୍ରୟ କରି ନି ପାରବାର ହେଲେ ସେଥି କାଁ ହେବା? ୟୁନିଭର୍ସର ଯେତେ ବି ଚାର୍ଜ ଅଛେ, ସେଟା କନଷ୍ଟାଣ୍ଟ ରହେବା। ତମେ ଗୁଟେ ଗ୍ଲାସରେ ପାଏନ୍ ନେଲ, ହେଲା, ଲିଟରେ ଗ୍ଲାସ ଥି ତମେ ପାଏନ୍ ନେଲ, ମାନେ ଗୁଟେ ଗ୍ଲାସରେ ଲିଟରେ ପାଏନ୍ ନେଲ, ତାହେଲେ ତମେ ସେଥି କଣ୍ଡିସନ୍ ରହେଲା, ତମେ ସେଥି ପାଏନ୍ ମିଶେଇ ନି ପାର କି ସେ ଗ୍ଲାସ ନୁ ପାଏନ୍ ବାହାର କରି ନି ପାର। ତାହେଲେ କାଣା ହେବା? ଗୁଟେ ଆଇସୋଲେଟେଡ୍ ସିଷ୍ଟମ୍ ନେଲ ବେଲେ କାଁ ହେବା? ସେ ଗ୍ଲାସ ନୁ, ସେ ଗ୍ଲାସର ପାଏନ୍ ଯେନ୍ତା କେ ସେନ୍ତା ରହେବା କି ନି? ଯେତେ ନେଇଥିଲ ସେତେ ହିଁ ରହେବା କି ନି ସବୁବେଲେ? ତମେ ସେ ଗ୍ଲାସ ନୁ ପାଏନ୍ ବାହାର କରି ନି ପାର କିମ୍ବା ସେତାକେ ପାଏନ୍ ଦେଇ ନି ପାର ସେ ଗ୍ଲାସ ଥି। ତାହେଲେ ନାହିଁ ତାର ପାନିର ଯେନ୍ ଲିଟର ଆମାଉଣ୍ଟ ଅଛେ, ସେଟା ବଢ଼ବା ନା କମବା? ସେନୁ କାଣା ଜାନଲ? ତାହେଲେ ସେଟା ଗୁଟେ କାଣା କନଷ୍ଟାଣ୍ଟ ହେଇଗଲା, ଯେତେ ଆଗରୁ ଥିଲା ସେତେ ବି ରହେବା। ବୁଝିପାରଲ କି ନି? ତାହେଲେ ଏନେ ଗୁଟେ ପଏଣ୍ଟ ଜାନଲ, net charge of the universe always remain constant. ହେଲା, ତାହେଲେ ଇନୁ ଗୁଟେ ଜିନିଷ ଜାନଲ, ତମେ ଚାର୍ଜକେ କ୍ରିଏଟ୍ କରି ନି ପାର କିମ୍ବା ଡିଷ୍ଟ୍ରୟ କରି ନି ପାର। ତମେ ଖାଲି ଚାର୍ଜକେ ତାର୍ ଷ୍ଟେଟ୍କେ ଚେଞ୍ଜ କରିକିରି ୟୁଜ୍ କରି ପାରବ ଖାଲି, କିନ୍ତୁ ତମେ ତାହାକେ କ୍ରିଏଟ୍ କରି ନି ପାର କିମ୍ବା ଡିଷ୍ଟ୍ରୟ କରି ନି ପାର। ଯଦି କ୍ରିଏଟ୍ ହିଁ କରି ନି ପାର, ତ ଡିଷ୍ଟ୍ରୟ କେନ୍ତୁ କରବ? ତାହେଲେ ସେନୁ କାଣା ଜାନଲ ବେଲେ, ଯଦି ୟୁନିଭର୍ସରେ ଯେତେ ବି ଚାର୍ଜ ଅଛେ, ୟୁନିଭର୍ସରେ ଯେତେ ବି ଚାର୍ଜ ଅଛେ, ସେଟା କନଷ୍ଟାଣ୍ଟ ହିଁ ରହେବା। କାଏଁଯେ କି ତମେ ସେନେ କ୍ରିଏଟ୍ ବି କରି ନି ପାରବାର୍ କି ଡିଷ୍ଟ୍ରୟ ବି କରି ନି ପାରବାର୍, ହେଲେ ୟୁନିଭର୍ସରେ ଯେତେ ଚାର୍ଜ ଅଛେ ସେଟା କାଣା ରହେବା? କନଷ୍ଟାଣ୍ଟ ରହେବା। ବୁଝିହେଲା? ତାହେଲେ ଇନୁ କାଣା ଜାନଲ? ଇଟା ହଉଛେ ତମର conservation of charge. Conservation of charge କାଣା? ଆଗରୁ ଯେତେ ଥିଲା, ଚେଞ୍ଜ ଚାଞ୍ଜ କଲା ପରେ ବି, ତାର୍ ପରେ ବି ସେତେ ଚାର୍ଜ ରହେବା ସେ ସିଷ୍ଟମରେ, ଗୁଟେ ଆଇସୋଲେଟେଡ୍ ସିଷ୍ଟମରେ। ହେଲା? ଇନେ ଗୁଟେ ଏକ୍ଜାମ୍ପଲ୍ ଦେଇଛେ ତମର। Charging of amber rod, charging of କାଣେ? Amber rod with fur. ଦେଖ, ଏନେ କହେଲା charging of amber rod with fur. ମୁଇଁ ପହେଲା ପଢ଼େଇଥିଲି ଇଲେକ୍ଟ୍ରୋଷ୍ଟାଟିକ୍ ବେଲେ, ସେନେ ମୁଇଁ ବତେଇଥିଲି କ୍ୱାଣ୍ଟାଇଜେସନ୍ ଅଫ୍ ଚାର୍ଜ। କ୍ୱାଣ୍ଟାଇଜେସନ୍ ଅଫ୍ ଚାର୍ଜରେ ମୁଇଁ ବତେଇଥିଲି ଗୁଟେ ଚାର୍ଜ କେନ୍ତା ହେବା ଗୁଟେ ବଡି। ବେଲେ ଗୁଟେ ବଡି ଚାର୍ଜ କେନ୍ତା ହେବା? ଆଇଦର ତମେ ଇଲେକ୍ଟ୍ରନରେ କାଁ କରବ? ଡିଷ୍ଟର୍ବାନ୍ସ କ୍ରିଏଟ୍ କରବ, ମାନେ ହାୟର ପୋଟେନ୍ସିଆଲ କ୍ରିଏଟ୍ କରବ, ହାୟର ପୋଟେନ୍ସିଆଲ, ଲୋଅର ପୋଟେନ୍ସିଆଲ, କିମ୍ବା ତମେ ନର୍ମାଲି ବୁଝିପାର, ତମେ ଇଲେକ୍ଟ୍ରନ୍ ଦେଲେ ସେ ଚାର୍ଜ ହେବା କିମ୍ବା ଇଲେକ୍ଟ୍ରନ୍ ସେନୁ କାଢ଼ଲେ ଚାର୍ଜ ହେବା। ତାହେଲେ ଇନେ ଦେଖ, ସେ କହୁଛେ କାଣା? Charging of amber rod with fur. ତାହେଲେ ଇନେ ବୁଝ କଥାଟା, ଆମେ ଚାର୍ଜ କେନ୍ତା କର୍ମା ଜାନିଛୁଁ। ଇଲେକ୍ଟ୍ରନର ଟ୍ରାନ୍ସଫର ହେବା ବେଲେ ଅଟୋମେଟିକ୍ ଚାର୍ଜ ହେବା, ହେଲା। ଇଲେକ୍ଟ୍ରନର ମୁଭମେଣ୍ଟ ଆସଲା ମାନେ ସେନେ କାଣା ହେବା? ମାନେ ଇଲେକ୍ଟ୍ରନର ଡିଷ୍ଟର୍ବାନ୍ସ ଆସଲା ବେଲେ ଗୁଟେ ଜିନିଷଟା ଚାର୍ଜ ହେବା ଜାନିଛୁ। ବେଲେ ଆମେ ଏମ୍ବୋ ରଡ୍ ଆଉ ଫର୍କକେ କେନ୍ତା ତାର ଇଲେକ୍ଟ୍ରନ ସଂରଚନାରେ ଆମେ ମାନେ ଡିଷ୍ଟର୍ବାନ୍ସ କ୍ରିଏଟ୍ କର୍ମା, ସେଟା ଆମେ ଦେଖମା। ଦେଖ, ତ ମୁଇଁ ସେ ଡିଷ୍ଟର୍ବାନ୍ସ କ୍ରିଏଟ୍ କରବାର୍ ଲାଗି ତାଙ୍କର ଇଲେକ୍ଟ୍ରନ ଏନ୍ତା ଡିଷ୍ଟର୍ବାନ୍ସ କ୍ରିଏଟ୍ କରବି ଯେନ୍ତା ଇଲେକ୍ଟ୍ରନ ଟ୍ରାନ୍ସଫର ହେବା, ଆଇଦର ଏମ୍ବରରୁ ଫର୍ ହେବା। ଆମେ ନି ଜାନି ଏମ୍ବୋ ରଡ୍ରୁ ଫର୍କେ ଇଲେକ୍ଟ୍ରନ ଟ୍ରାନ୍ସଫର ହେବା କି ଫର୍ରୁ ଏମ୍ବରକେ ଇଲେକ୍ଟ୍ରନ ଟ୍ରାନ୍ସଫର ହେବା, ଆମେ ନି ଜାନି। ଆମେ କେନ୍ତା ତାକେ ଚାର୍ଜ କର୍ମା ଦେଖୁଁ। ତାହେଲେ ମୁଇଁ କାଁ କଲି, ତମର ବହି ଥି ଦେଇଛେ ରବିଂ, ଆମେ ଚାର୍ଜ କେନ୍ତା କର୍ମା, ହେଲା। Rubbing of amber rod with fur. ତ ଇ ହିସାବରେ ଆମେ ଚାର୍ଜ କର୍ମା କେନ୍ତା? Rubbing of amber rod with fur. ଧରିନିଅ ଏଟା ଏମ୍ବର ରଡ୍, ଏଇଟା ଫର୍, ବେଲେ ଆମେ ତାକେ କାଁ ରବ୍ କଲା, ରେତଲା। ତାହେଲେ ଇ ରେତବାର ପରେ କାଣା ହଉଛେ? ସେ ଚାର୍ଜ ହଉଛେ। ଚାର୍ଜ ହଉଛେ ବେଲେ କାଣା ହେବା? ମୁଇଁ କହିଛେଁ, ଚାର୍ଜ ହେଲା ମାନେ ଇଲେକ୍ଟ୍ରନର ଆଦାନ ପ୍ରଦାନ ହେବା। ତାହେଲେ ଇଲେକ୍ଟ୍ରନ ଇନେ କାହାରନୁ କାହାକେ ଯାଉଛେ, ହେଟା ଆମେ ଜାନମା। ହେଲା, ଚାର୍ଜ ହେଇଛେ ମାନେ ଆଇଦର ଫର୍ ଇଲେକ୍ଟ୍ରନ ଦେଇଥିବା ଏମ୍ବରକେ, ନାହେଲେ ଏମ୍ବର ଦେଇଥିବା ଇଲେକ୍ଟ୍ରନ ଫର୍କେ। ହେଲା, ତାହେଲେ ଦେଖ, ଇନେ ଇଲେକ୍ଟ୍ରନ କାହାନୁ କାହା ଟ୍ରାନ୍ସଫର ହଉଛେ ଦେଖ। ଚାର୍ଜିଂ କଲା ପରେ କାଣା ହଉଛେ, ମାନେ ରବିଂ କଲା ପରେ ଏମ୍ବରଟା ନେଗେଟିଭ୍ ଚାର୍ଜ ଗେନ୍ କରଛେ, ଆଉ ଫର୍ଟା ପଜିଟିଭ୍ ଚାର୍ଜ ଗେନ୍ କରଛେ। ତାହେଲେ ମୁଇଁ ବତେଇଥିଲି, ଇଲେକ୍ଟ୍ରନ ଯେତେବେଲେ ଯେ ଗେନ୍ କରସି ସେ କାଣା ହେସି? ନେଗେଟିଭ୍। ଆଉ ଯେ ଇଲେକ୍ଟ୍ରନ ଦେସି ସେ କାଣା ହେସି? ପଜିଟିଭ୍। ବୁଝିପାରଲ କି ନି? ଇଲେକ୍ଟ୍ରନ ଯେ ଦେବା ସେ କାଣା ହେବା? ପଜିଟିଭ୍। ଆଉ ଇଲେକ୍ଟ୍ରନ ଯେ ନେବା, ଗେନ୍ କରବା, ସେ କାଣା ହେବା? ନେଗେଟିଭ୍। ତାହେଲେ ଏନେ ଦେଖ, ଏମ୍ବର କାଁ କରଛେ? ଏମ୍ବର ଆମେ ରବିଂ କଲା ପରେ, ଆମେ rubbing of amber rod with fur କାଣା ହେଲା? ଏମ୍ବର ରଡ୍ଟା ନେଗେଟିଭ୍ ଆସଲା, ଆଉ ଫର୍ଟା କାଣା ଆସଲା? ପଜିଟିଭ୍ ଆସଲା। ତାହେଲେ ମୁଇଁ କହିଛେଁ, ଇଲେକ୍ଟ୍ରନ ଯେ ନେବା, ସେ କାଣା ହେବା? ନେଗେଟିଭ୍। ଆଉ ଇଲେକ୍ଟ୍ରନ ଯେ ଦେବା, ସେ କାଣା ହେବା? ପଜିଟିଭ୍। ତାହେଲେ ଇନେ ଦେଖ, ଏମ୍ବର କାଣା ହଉଛେ? ନେଗେଟିଭ୍, ଆଉ ଫର୍ ହଉଛେ ପଜିଟିଭ୍। ତାହେଲେ ଏମ୍ବର ରଡ୍ କାଣା କରିଥିବା? ନିଶ୍ଚିତ ଭାବେ ସେ ରବିଂ କଲା ପରେ ଇଲେକ୍ଟ୍ରନ ଗେନ୍ କରିଥିବା। କରିଥିବା କି ନି କରିଥିବା? ଏମ୍ବର କାଣା କରିଥିବା? ଇଲେକ୍ଟ୍ରନ ଗେନ୍ କରିଥିବା। ଇଲେକ୍ଟ୍ରନ କାହାରନୁ ଗେନ୍ କରବା? ଇତାରନୁ, ଫର୍ନୁ। ତାହେଲେ ଇନେ କାଣା ହେଲା? Transfer of electron from fur to amber. ଇନେ ବୁଝିପାରଲ? ଇନେ କାଁ ହେଲା? ଏମ୍ବର ରଡ୍ ପଜିଟିଭ୍ ଚାର୍ଜ ହେଲା, ଆଉ ଏମ୍ବର କାଣା ହେଲା? ନେଗେଟିଭ୍ ଚାର୍ଜ ହେଲା, ଆଉ ଫର୍ କାଣା ହେଲା? ପଜିଟିଭ୍ ଚାର୍ଜ ହେଲା। ତାହେଲେ ଇନେ କାଣା ଜାନଲ? ଯେ ଇଲେକ୍ଟ୍ରନ ଗେନ୍ କରବା ସେ ହଉଛେ ନେଗେଟିଭ୍, ଆଉ ଯେ ଇଲେକ୍ଟ୍ରନ ମାନେ ଦେବା, ଟ୍ରାନ୍ସଫର କରବା, ସେ କାଣା ହେବା? ଚାର୍ଜ। ତାର ଉପରେ ଚାର୍ଜ କେତେ ଆସବା? ପଜିଟିଭ୍ ଆସବା। ତାହେଲେ ଯେ ଇଲେକ୍ଟ୍ରନ ଗେନ୍ କଲା, ତାର ଉପରେ ଚାର୍ଜ ଆସଲା ନେଗେଟିଭ୍, ଯେ ଇଲେକ୍ଟ୍ରନ ଦେଲା, ତାର ଉପରେ ଚାର୍ଜ ଆସଲା ପଜିଟିଭ୍। ତାହେଲେ ଇଲେକ୍ଟ୍ରନ କେନୁ କେନକେ ଟ୍ରାନ୍ସଫର ହେଇଥିବା? କାଣା? ପଜିଟିଭ୍ ନୁ ନେଗେଟିଭ୍କେ ଟ୍ରାନ୍ସଫର ହେଇଥିବା। ତାର ମାନେ ଇନେ transfer of electron from fur to amber. ଏଟା ପରୀକ୍ଷା ଥି ପଡ଼ସି, ଆଫ୍ଟର ରବିଂ ଫର୍ର ଚାର୍ଜ କାଣେ ଆଉ ଏମ୍ବରର ଚାର୍ଜ କାଣେ ହେଲା। ତ ନେକ୍ସଟ ଏକ୍ଜାମ୍ପଲ୍ ହେଲା ତମର, ଆଉ ଗୁଟେ ଏକ୍ଜାମ୍ପଲ୍ ଦେଇଛେ ତମର, ଦେଇଛେ ଏକ୍ଜାମ୍ପଲ୍ ନ୍ୟୁଟ୍ରନ୍ ଡିକେ। ନ୍ୟୁଟ୍ରନ୍ ଡିକେ। ଆଉ ଗୁଟେ ଏକ୍ଜାମ୍ପଲ୍ କାଣା ଦେଇଛେ? ନ୍ୟୁଟ୍ରନ୍ ଡିକେ। ତାହେଲେ ଗୁଟେ ନ୍ୟୁଟ୍ରନ୍ ଡିକେ ହେଲେ କାଁ ହେସି? ଇକ୍ୱେସନଟା ଲେଖି ପକ। ଗୁଟେ ନ୍ୟୁଟ୍ରନ୍ ଡିକେ ହେଲେ କାଣା ହେବା? ଗୁଟେ ଆଣ୍ଟି ନ୍ୟୁଟ୍ରନ୍ଟେ କ୍ରିଏଟ୍ ହେବା। ନା କାଣା? ଆଣ୍ଟି ନ୍ୟୁଟ୍ରନ୍ଟେ କ୍ରିଏଟ୍ ହେସି। ବେଲେ ଏନେ ତୁମେ ବୁଝ, ଇଟା କାଣା ହଉଛେ ତମର ଆଣ୍ଟି ନ୍ୟୁଟ୍ରନ୍ ହେଲା। ତାହେଲେ ଏନେ ବୁଝ, ଏନେ ସେ କାଁ କରି ନ୍ୟୁଟ୍ରନ୍ ଡିକେ ଦେଲା? ଦେଖ, ଇଟାର ଆଗରୁ କାଣା ଅଛେ? ଇ ତଲଟା ଚାର୍ଜ ହେଲା, ଇ ତଲଟା କାହାକେ ବସେ? ଚାର୍ଜ, ଉପରଟା ମାସ୍। ତାହେଲେ ତଲର ଯେନ୍ ଅଛେ, ଦେଖ, ଏଟା ଜିରୋ ଅଛେ। ଆମକୁ କନଜରଭେସନ୍ ଅଫ୍ ଚାର୍ଜରେ କାଣା ପଢ଼ବାର୍ ଅଛେ? ନେଟ୍ ଚାର୍ଜ ଜିରୋ ହେବାର କଥା, ଯେତେ ବି ଚେଞ୍ଜ ହେଲା ପରେ। ତ ତାହେଲେ ଏନେ ଦେଖ, ପହେଲା, ମାନେ ଡିକେ ହେବାର ଆଗରୁ, ଡିକେ ବଏଲେ ଭାଙ୍ଗବାରଟା, ଡିକେ ହେବାର ଆଗରୁ କାଣା ହେଲା? ଇତାର ନେଟ୍ ଚାର୍ଜ ତାର ଉପରେ କେତେ ଥିଲା? ଜିରୋ ଥିଲା। ତାର ବାଦ ଡିକେ ହେଲା ପରେ ଇତାର ଉପରେ ଚାର୍ଜ କେତେ ରହୁଛେ? ଜିରୋ। ଦେଖ, ଡିକେ ହେଲା ପରେ ଇତାର ଉପରେ ଚାର୍ଜ କେତେ ରହୁଛେ? ଦେଖ, ଇଟା ତାର ଚାର୍ଜ ଏଇଟା। ତାହେଲେ କେତେ ରହୁଛେ? +1 -1 ଇକ୍ୱାଲ୍ ଟୁ କେତେ? +1 -1 ଇକ୍ୱାଲ୍ ଟୁ 0। ତାହେଲେ ଡିକେ ହେବାର ଆଗରୁ ବି ତାର ଚାର୍ଜ କେତେ ଥିଲା? ଜିରୋ। ଆର୍ ଡିକେ ହେବାର ପରେ ବି ତାର ଉପରେ ଚାର୍ଜ କେତେ ରହୁଛେ? ଜିରୋ। ତାହେଲେ ବୁଝିପାରଲ, ଇନେ କନଜରଭେସନ୍ ଅଫ୍ ଚାର୍ଜ ହଉଛେ କି ନି ହେବା? ତାହେଲେ କନଜରଭେସନ୍ ଅଫ୍ ଚାର୍ଜରେ ତମର ଦୁଇଟା ଏକ୍ଜାମ୍ପଲ୍ ଦେଲା, ଗୁଟେ ହେଲା କାଣା? ଗୁଟେ ହେଲା ଆମର ଏମ୍ବର ରଡ୍ ଆଉ ଫର୍ର ଦେଲା, ଆଉ ଗୁଟେ ହେଲା ଆମର ନ୍ୟୁଟ୍ରନ୍ ଡିକେର ଦେଲା। ବୁଝିହେଲା? ତାହେଲେ ତମେ ଇନେ କାଣା ଜାନଲ କି କନଜରଭେସନ୍ ଅଫ୍ ଚାର୍ଜରେ ଚାର୍ଜ ଯେତେ ଆଗରୁ ଥିବା, ଆମେ ତାର କିଛି ବି ଚେଞ୍ଜ ଚାଞ୍ଜ କଲା ପରେ ବି, ଗୁଟେ ଆଇସୋଲେଟେଡ୍ ସିଷ୍ଟମରେ ତାର ଚେଞ୍ଜ କଲା ପରେ ବି ନେଟ୍ ଚାର୍ଜ କେତେ ହେବାର କଥା? ଜିରୋ ହେବାର କଥା। ନେଟ୍ ଚାର୍ଜ ଆଗରୁ ଯେତେ ଥିବା, ତାର ଚେଞ୍ଜ କିଛି କଲା ପରେ ବି ନେଟ୍ ଚାର୍ଜ ଜିରୋ ହେବାର କଥା। ତ ତମର ବହିତି ଏକ୍ଜାମ୍ପଲ୍ ଦୁଇଟା ଦେଇଛେ, ଗୁଟେ ହେଲା କାଣା ଆମର ଦେଇଛେ ନ୍ୟୁଟ୍ରନ୍ ଡିକେ, ଆଉ ଗୁଟେ ଦେଇଛେ ତମର କାଣା ଏମ୍ବର ଆଉ ଫର୍। ଆଉ କ୍ୱେଶ୍ଚନ୍ ପଡ଼ସି, ଏମ୍ବର ଆଉ ଫର୍ ରବ୍ କଲା ପରେ କିଏ କେନ୍ ଚାର୍ଜ ଗେନ୍ କଲା ପଡ଼ସି, ଆଉ ଇ ମାଗିଦେବା କନଜରଭେସନ୍ ଅଫ୍ ଚାର୍ଜର ଏକ୍ଜାମ୍ପଲ୍ କେନ୍ଟା ବଏଲେ, ଯଦି ଇଟା ଏକ୍ଜାମ୍ ଦେଇଥିବା, ତାହେଲେ ନ୍ୟୁଟ୍ରନ୍ ଡିକେକେ ତମେ ଟିକ୍ କରବ। ହେଲା?